ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇହାଚିନି ଟାଇମ୍ ହେଲାନ କେତେଟା? 10:30 ବାଜିଲାନ। ଆଉ ଇଟା ମୁଇଁ ବାରି ଆଡ଼ିକେ ପଲେଇ ଆଇଛେଁ। ଆଉ ଦେଖୁନ୍ କେନ୍ତା ମସ୍ତ ପୁରା ଖରା ହଉଛେ, ଆଉ ସବୁ କପଡ଼ାଟା ବି ଶୁଖା ହେଇଛେ ଉପରେ। ଆଉ ଦେଖୁନ୍, ଆମର୍ ଶାଢ଼ୀ ପତର କେଡ଼େ କେଡ଼େ ହେଲାନ ଯେ ବାକି ରେଗାବା ବୋଲି ନାଇଁ ରାନ୍ଧା। ଛୋଟ୍ ଛୋଟ୍ଟା ରାନ୍ଧଲେ ହେସି, ମାଖନ୍ ମୁଖନା ଟିକେ ଦେଇକିରି ଭଲ୍ ଲାଗ୍ବା। ତ ଭାବୁଛେଁ ରାନ୍ଧମୁ ବୋଲିକିରି। ତ ଦେଖୁନ୍, ପଢ଼ାଖିଆ କାମ୍ ସରୁ, ତାପରେ ଯାଇକି ଇଟା ରନ୍ଧାବଢ଼ା ଷ୍ଟାର୍ଟ କର୍ମା। ତ ଚାଲୁନ୍। ଘରକେ ଯାଏସିଁ, ଟିକେ ଚୁନ୍ ବତୁରେଇଛେଁ, ଘଷବାର୍ ଅଛି। ତ ଇଟା ଦେଖୁନ୍, ଖୁଆ ପିଆ ସରଲା। ତାପରେ ଇଟା ମୋର୍ କାମ୍ ଧନ୍ଦାରେ ମୁଇଁ ଇଟା ଲାଗି ପଡୁଛେଁ। ଆଉ ମେସିନ୍ରେ ତ ଚଲଉଛେଁ, ବାକି ଇହାଚିନି ନାଇଁ ପାରେନ, ଯେନ୍ଟା କି ଇ ଘରକେ ଟିକେ ମତେ ଆଜି ଚୁନ୍ ଘଷବାର୍ ଅଛେ। ତ ଇଟା ଦେଖୁନ୍, ସେ ଯେନ୍ ଫୁଲବାନ୍ହି ନାଇଁ ଥିସି କେଁ ଛୋଟ୍ଟା, ତ ହେତିରେ ନାନୀ ଘରେ ଘଷ ବୋଇଲେ, ନାଇହେଲେ ତ ହାତ୍ ଯଦି ଚରବା ବେଲେ ଆଉ କିଛି କରି ନାଇଁ ପାରୁ ବୋଇଲେ। ତ ହେଥିର୍ ଲାଗି ମୁଇଁ ଟିକେ ଫୁଲବାନ୍ହିରେ ଇଟା ହେବା କାଁ ବୋଲିକରି ଘଷୁଛେଁ। ବାକି ଫୁଲବାନ୍ହିରେ କାହିଁ ହେନ୍ତା ଚୁନ୍ ନାଇଁ ଧରବା, ସେଟା ଯେନ୍ଟା କି ଛାଡ଼ି ଯାଉଛେ। ତ ଇଟା ନାଇଁ ହେଲା, ମତେ ନାଇଁ ଭଲ୍ ଲାଗଲା। ତ ମୁଇଁ ଫେର୍ ଦେଖିଲି କି ନୂଆ ଯେନ୍ ପଲସ୍ତର ମରା ହେଇଛେ ନାଇଁ କେଁ ଇଟା, ଇ କାନ୍ଥିଟା, ତ ହେଥିରେ ଭେଲ୍ ଲାଗ୍ବା ବୋଲିକିରି ଇଟା ଦେଖୁନ୍, ମୁଇଁ ହେଥିରେ ବି ଇଟା ଘଷଲି, ବାକି ଏଥିରେ ବି ନାଇଁ ଲାଗଲା, ମତେ ଭଲ୍ ନାଇଁ ଲାଗଲା। ଯେନ୍ କାଲେ ବହୁତ୍ ବେଲ୍ ଏନ୍ତା କରବ କିନି, ତ ହେତେ ତ ଏକରେ ନାଇଁ ଲାଗ୍ବା, ତାପରେ ଏ ଡେନା ବି ଚିଆଁବା। ତ ହେତ୍କି ବେଲ୍ ତ ଯେନ୍ ମୁଇଁ କର୍ମି ନାଇଁ କେଁ ମେହନତ୍ ଟିକେ, ତ ହାତେ କାଏଁ ଯେ ନାଇଁ ଘଷିଦେମି। ଆଉ ତେଲ୍ ତୁଲା ଦେଇକରି ନାଇଁ କେଁ ମୁଇଁ ଇଟା ଚୁନ୍ ଘଷୁଛେଁ ହାତରେ। ଜରିଟେ ବାନ୍ଧିଥିଲି, ବାକି ସେ ଜରି ବି ନାଇଁ କେଁ ଚୁନ୍ ଲାଗି ପୁରା ଫାଟି ଯାଉଛେ। ଗୁଟେ ସରକା ମାରବ ବେଲେ ଜରି ଫାଡ଼ି ହେଇଯାଉଛେ। ତ ହେଥିର୍ ଲାଗି ଜରିରେ ଫେର୍ ସହଜ୍ ବି ନାଇଁ ହେବା, ଡେରି ହଉଛେ, ସବୁଆଡ଼େ ଆଁଖି ଉଁଖା ବି ପଡ଼ି ଯାଉଛେ। ବାକି ଆଁଖି ପଡ଼ଲେ ନାଇଁ କେଁ ଆଁଖ୍ ପୁରା ଜଲି ଯାଉଛେ। ଦୁଇଥର ମୋର୍ ଆଁଖି ପଡ଼ଲା କାଲିକା। ତ ଇଟା ଦେଖୁନ୍, ମୁଇଁ ଏନ୍ତା କରି ଇଟା ଦେଖୁଛେଁ, ବାକି ଏଥି ନାଇଁ ହୁଏନ। ଆଉ ହାତ୍ ନେ ଯେନ୍ତା କଲେ ବି ନାଇଁ କେଁ ହାତ୍ ଗୋଡ଼୍ ନାଇଁ ଲାଗଲେ ଯେନ୍ କାମ୍ ନାଇଁ କେଁ ନାଇଁ ହୁଏ ସତେ। ଆଉ ତ ହାତ୍ ମତେ ଲଗାବାର୍କେ ଏକା ପଡ଼ବା। ତ ଇଟା ଦେଖୁନ୍, ମୁଇଁ ଆସ୍ଲିନ, ତେଲ୍ ତୁଲା ଟିକେ ଲଗେଇଦେମି, ତାପରେ ଯାଇକି ଚୁନ୍ ଚୁନା ମାରମି। ତ ଇଟା ଦେଖୁନ୍, ଇହାଚିନିକା ଇଟା ସବୁ ଘଷମି, ବାକି ଇନେ ଲଗାଲେ ନାଇଁ କେଁ, ମୋର୍ ଫୋନ୍ଟା ପୁରା ଅନ୍ଧାର୍ ଦିଶୁଛେ, ବିଲକୁଲ୍ ବି ନାଇଁ ଦିଶବା। ଦେଖୁନ୍, ଏନ୍ତା ହେଇଯାଉଛେ। ତ ପୋଡ଼ି ଯାଉଥିଲା, ଯେନ୍ଟା କି ଟ୍ରାଇପଡ଼୍ ରଖିଥିଲି କିନି, ତ ହେଇଟା ପୋଡ଼ି ଯାଉଥିଲା। ତ ମୁଇଁ ଭାବୁଛେଁ ଇ ଉପରେ ରଖିଦେମି ବୋଲିକି। ତ ଦେଖୁନ୍, ଇହାଚିନିକା ଇଟା ହେନ୍ତି ଟିକେ ଲଟକେଇ ଦେଲି। ଆଉ ଇଟା ଦେଖୁନ୍, ଜରିଟେ ବାନ୍ଧି ପକେଇଛେଁ। ତ ଜରିଟା ଖାଲି ବାନ୍ଧସି, ନହେଲେ ଦୁଇ ଚାର୍ ସରକା ଦେଲା ପରେ ଫେରି ମତେ ଖୁଲବାର୍କେ ପଡ଼୍ସି। ତ ଇଟା ଦେଖୁନ୍, ଇଫାଲର୍ ସାଇଡ଼୍ ସାରିକରି ନିକେଁ ଇଟା ହଉଛେ ମହାପୁରୁ ଘର ବାଟଟା। ତ ଇଠାନେ ଜଲ୍ଦି ପାଏନ୍ ହେଇଯାଏସି, ଯେନ୍ଟା କି ବର୍ଷା ହେଲେ ନିକେଁ ପାଏନ୍ ହେଲେ ଜଲ୍ଦି ହେଇଯାଏସି। ତ ଇଟା ଦେଖୁନ୍, କେଡ଼େ ତାମାନେ କେଚରା ହେଇଛେ ଯେ ଇ ଘରଟା ସଫା କରିଥିସୁଁ ସବୁବେଲେ, କାଏଁଥିଲେ ପାଏନ୍ ଆଏସି କିନି। ତ ହେଥିର୍ ଲାଗି ସବୁବେଲେ ତଲ୍ଟା ସଫା ହେଇଥିସି, ଖାଲି ମୋର୍ ମେସିନ୍ଟା ଥିସି। ତ ମେସିନ୍ ଯଦି ଥିଲା ନିକେଁ ହେଟାନେ ବି ପାଏନ୍ ହେଇଯାଏସି ପିକ୍। ତ ହେନ୍ତା ହେଇଛେ। ତ ଯେନ୍ ଟିକେ ରୁଞ୍ଜେ ଥିଲା ନିକେଁ ସିଲାବାରଟା ପଡ଼ିଥିଲା କିନି, ତ ଗାଉନ୍ ଗୁନା ଗୁଟେ ଅଧେ, ତ ହେଟାକେ ମୁଇଁ ସିଲେଇ ଦେନି। ଲେସ୍ ଲଗାବାର୍ ଥିଲା ଗାଉନ୍ର ତଲେ ଲାଗିଥିଲା, ବାକି ସେଟାକେ ମତେ ଛୋଟ୍ କରିକରି ଫେର୍ ଲଗାବାର୍ ଥିଲା। ତ ହେଟା ମୁଇଁ କରି କୁରା ଦେଇଛେଁ, ରଖିଦେଇଛେଁ। ତ ସେମାନେ ଆସ୍ଲେ ଯେତେବେଲେ ବି ନେବେ। ଆଉ ତ ମୋର୍ ଟାଇମ୍ ନାଇନ, ଯେନ୍ଟା କି ଗଣେଶ ପୂଜା ହେଇଗଲେ ଆଗର୍ ଦିନୁ ଘର୍ ଦୁଆର୍ ଏତେ ଟିକେ ଫେର୍ ଧୁଆରେ ଥା, ତ କେତେ କାମ୍ ହେଇଯିବା କହ। ତ ହେଥିର୍ ଲାଗି ମୁଇଁ ମେସିନ୍କେ ନାଇଁ ବି ଖାପେ, ଏନ୍ତା ରଖିଦେସି, କିଏ କେନ୍ତା ଆସ୍ଲେ ଛୋଟ୍ ମୋଟ୍ କାମ୍ ବି କରିଦେସି ବୋଲେ। ତ ଏନ୍ତା କରିଛେଁ। ବାନ୍ଧି ଦେଖୁନ୍, ଏଟା ଗଣ୍ଠିକି ରଖିଥିଲି, ବାକି ଫେର୍ ମଝିକି ଇଟା ପକାଲି, ତାପରେ ଘଷି ସାରିଲା ପରେ ଏଟା ଫେର୍ ବି ହେ ଉପରେକେ ଉଲାମି। ତ ଏନ୍ତା କି ଇଟା ମୋର୍ କାମ୍ ଧନ୍ଦା ମାନେ ଚାଲିଛେ। ଆଉ ଇହାଚିନ୍ ତ ଛୁଆମାନେ ଯାଉଛନ୍ ସ୍କୁଲ୍, ଛୁଆମାନେ ଗଲେ ନେଇକେଁ ଟିକେ ଇଟା ଟାଇମ୍ ମିଲୁଛେ, କେନୁ ହେଲେ ଟାଇମ୍ ମିଲୁଛେ କୁହ? ମୁଇଁ ତ 11 ବଜେ ଯାଇକିରି କାମ୍ ଧନ୍ଦା କରି ଯାଉଛେଁ, ତ ହେଥିର୍ ଲାଗି ମତେ 2-2:30 ବାଜୁଛେ। ଆଉ ନାଇଁ ଟିକେ ସଫା ସୁତରା ହେଇକିରି ଫେର୍ ଖୁଆ ପିଆ କରବ କିନି ତ ଭଲ୍ ନାଇଁ ଲାଗେ ନା। ତ ଏନ୍ତା ଘର୍ ଦୁଆର୍ ଝରାଝୁରି କରିଥିବାରୁ ତ ହେଥିର୍ ଲାଗି ବିଲକୁଲ୍ ଭଲ୍ ନାଇଁ ଲାଗେ। ତ ଇଟା ଦେଖୁନ୍, ମୋର୍ ଆଁଖି ପଡ଼ିଗଲା, ଯେନ୍ଟା କି କହୁଥିଲି। ଦେଖୁନ୍, ଆଁଖି ସାଙ୍ଗେ ମୁଇଁ ପାଏନ୍ ଡୁବେଇ ରଖିଛେଁ, ଯେନ୍ଟା ସାଙ୍ଗେ ଧୁଇଦେସି। ବାକି ମୋର୍ ଆଁଖି ତ ହେନ୍ତେ ଟିକେ ଖରାପ୍ ହେସି, ଚିଆଁ ଚୁଇଁ କରସି, ଟିକେ ପେନ୍ ହେସି, ତ ହେଥିର୍ ଲାଗି ମୁଇଁ ଡରେ। ଇଟା ଦେଖୁନ୍, ମୁହଁ କାନ୍ ଧୁଇଦେଲି। ଆଉ ଇ ଝରକାଟା ଦେଖୁନ୍ ତ କେନ୍ତା ହେଇଛେ ଅବସ୍ଥା ଯେ, ଯେନ୍ ପାଏନ୍ ଆନ୍ଲେ ନିକେଁ ଇ ଝରକା ଉପରକେ ସମସ୍ତଙ୍କର୍ ସାହାରା, ତାମାନେ ଆନୁସାର୍ କି ରଖ୍ବେ। ତ ଇନେ ମୁଇଁ ବଟମ୍ ଡବା, ସୂତା ଡବା, କେନ୍ ମଞ୍ଜି ମୁଞ୍ଜା ଜାଣା ବି ଥିଲା ନିକେଁ, ଏନେ ମୂଷା ନାଇଁ ଆସନ୍ କିନି। ତ ଇଟା ନ ଆମର୍ ତାମାନେ ସେଫ୍ ଜାଗା, ତ ଇନେ ଆମେ ରଖି ପକାସୁଁ। ତ ଯାହାକି ଇଟା କେଚରା ମେଚରା ଥିଲା ସବୁକେ ଫିକୁଛେଁ। ଆଉ ଇନେ ମୁଇଁ ଘି, ବତି ଆଉ ଇଟା ବି ରଖ୍ସି, ତେଲ୍, ରାଜ୍ ତେଲ୍ ଯେନ୍ ଜାଲ୍ସି ଶନିବାର ଦିନ, ଇଟା ସବ୍ ଇନେ ରଖ୍ସି। ତ ଇଟାକେ ବି ମୁଇଁ ଅଲଗାମି, ଏନେ କଣ୍ଟା ଯୁଡ଼ି ପିଟିଦେମି ବୋଲେ ନିକେଁ ପର୍ଦାଟେ ଖାପିଦେମି ବୋଲଛେଁ। ତ ହେନ୍ତା କଲେ ନିକେଁ ଭଲ୍ ହେବା, ପର୍ଦାଟେ ଦେଇଦେଲେ। ଆଉ ଦେଖୁଛନ୍ ଆମର୍ ବେଗ୍ ସିଲାଲାଟା କେତେ କପଡ଼ା ଯେ ନାଇକେଁ ପୁରା କଣ୍ଟା ରଙ୍ଗେ ହିଁ ପଡ଼ି ଯାଉଛେ ତଲେ, ବିଲକୁଲ୍ ନାଇଁ ରହେବାର୍ ନ କଣ୍ଟାରେ। ବଡ଼ଟେ କଣ୍ଟା ଦେଇଛେଁ, ଫେର୍ ବି ନାଇଁ ରହେବାର୍। ଆଉ ଯେତେ କପଡ଼ା ଥିଲା ବହୁତ୍ଟେ କପଡ଼ା ମୁଚଲା ବନେଇ କରି, ତାପରେ ଯେ ନା ସେ ମୋର୍ ଭାଞ୍ଜି ଆସିଲେ ନେଇଯାଏସନ୍ ସେମାନେ ବି ମୁଚଲା ମୁଚଲି ବନାବାର୍ କେ। ତ ହେନ୍ତା କରି ହେଇଛେ। କପଡ଼ା ମାନେ ରହିଯାଉଛେ ଆର୍ ବେଶୀ ବଡ଼ଟା ଟିକେ ଲୋଭ୍ ଲାଗ୍ସି ନା, ସବୁଥି ଦେଇଥୁଇ ହେବା, କେନ୍ ପାଇପିନ୍ ବନେଇ ହେବା, କେନ୍ଥି ଭି ପଟି ତଲେ ଦେଇ ହେବା। ତ ହେଥିର୍ ଲାଗି ମୁଇଁ କପଡ଼ା ନାଇଁ ଫିକେଁ। ଆଉ ଯିଏ ବି ନେବ ମତେ ପଚରିକି ନେବ ବଲସି। ଦେଖ, କଲର୍ କପଡ଼ା ନେଇଗଲା ତ ମିଲେ ନାଇଁ ନା, କେନ୍ଥି ଗୁଟେ କିଏ ପାଇପିନ୍ ଦେବ ବଲବା, କାଣା ଦେବ ବଲବା, ତ ହେଥିର୍ ଲାଗି ମତେ ପଚରାବ ଆଉ ନେବ ବଲସି। ନାଇଁ ହେଲେ ପୂଜା ପାଠ୍ କଲେ ନାନୀ ଘରେ ନେଇକେଁ ଘି ହାତ୍ ପୁଛବାର୍ କେ କପଡ଼ା ଇନୁ ହିଁ ନେସନ୍। ତ ଦେଖୁନ୍, ଇହାଚିନିକେ ମୋର୍ ଘଷା ଦେଖୁନ୍ ସରିଗଲା, ତାପରେ ପୁଛାପୁଛି ବି ସରିଗଲା। ଟାଇମ୍ ପୁରା 1:30 ଉପରେ 2 ପାଖାପାଖି ହେଇଗଲାନ। ଦେଖୁନ୍, ସବୁଆଡ଼େ ମୁଇଁ ଘଷି ଦେଲି ଆଉ ଫେର୍ ମୋର୍ ବାହ୍ନିକେ ଦେଖୁନ୍ ଭଲ୍ କରି ଗଣ୍ଠେଇ କରି ଉଲେଇ ଦେଇଛେଁ, ଉଢ଼େଇ ବୋଲଛେଁ, ସରି। ଆଉ ଦେଖୁନ୍, ଇଫାଲେ ବି କେନ୍ତା ଦିଶୁଥିଲା ସବୁଆଡ଼େ। ଦେଖୁନ୍, ଘଷା ସରିଲାନ, ବାକି ରହିଛେ ଖାଲି ରନ୍ଧା ଘରଟା। ତ ରନ୍ଧା ଘରେ ବି ମଜା ଘଷା, କାଞ୍ଚ ଗିନା ପ୍ଲେଟ୍ ସବୁ ହେବା। ତ ଚାଲୁନ୍, ମୁଇଁ ଟିକେ ମୁହଁ କାନ୍ ଧୋଇକରି ତାପରେ କଥା ଲାଗୁଛେଁ ଆପଣମାନଙ୍କର ସାଙ୍ଗେ। ଇହାଚିନି ଘଷା ସରିଲାନ, ଆଉ ସବୁଦିନ ଟିକେ ଟିକେ ମୁଇଁ ଘଷି ପକଉଛେଁ, ଯେନ୍ଟା କି ହାତ୍ ଚରବା ବୋଲିକରି। ହାତ୍ ଦେଖୁନ୍ କେନ୍ତା ପୁରା ଧୋବ୍ ହେଇଯାଉଛେ, ଦେଖୁନ୍ ପୁରା ଧୋବ୍ ହେଇଯାଉଛେ। ଚୁନ୍ ଘଷଲେ ହେଲେ କାଁ କରବ, ସଉକି ଗଲେ କାଁ କରବ, ଦୁଃଖ୍ ଏକା ପାଏବ। ତ ହେଥିର୍ ଲାଗି ମୁଇଁ ତାହାକେ ଆଗୁରୁ ଦିନ ବୁତରେଇ ଦଉଛେଁ, ଆଉ ଆରି ଦିନ ମୁଇଁ ଘଷୁଛେଁ। ଆଉ ଇହାଚିନି ଯାଉଛୁଁ ଖାଇଯିମୁ, ସମସ୍ତେ ଖାଉଛନ୍ ନାନୀ ଘରେ, ତାପରେ ଆମେ ବି ଖାଏମୁ ନା। ଏଇଟା ମୁଇଁ ଭାତ୍ ରଖିଦେସି, ତାର୍ ବାପାକେ ଆସିଲେ ଫେର୍ ଗଧା ପଧା କରି କରି ଟିକେ ଡେରି ହେସି କିନି, ତ ହେଥିର୍ ଲାଗି ଭାତ୍ ଭୁତା ରଖିଦେଇଛେଁ। ଆଉ ଆଜି କାଣା କାଣା ରାନ୍ଧିଛନ୍ ଯେ ନାଇକେଁ ମିଲ୍କି ମା ରନ୍ଧା ରୁନ୍ଧି କରିଛନ୍। ଦେଖୁନ୍, କଲରା ଭଜା ଆଉ ବାଇଗଣ୍ ଭଜା କରିଛନ୍। କଲରା ଭଜା ଆଉ ବାଇଗଣ୍ ଭଜା କରିଛନ୍। ବାକି ଲାଉ ନାଇଁ ରାନ୍ଧିନ, ବେସାର୍ ବୁସରି ବଟା ବଟି କରବାର୍ କେ ଆର୍ ଟାଇମ୍ ନାଇନ। ସେମାନେ ବି ରନ୍ଧା ଘର୍ ଟିକେ ସଫା କଲେ କିନି, ତ ହେଥିର୍ ଲାଗି ଆଉ ଟାଇମ୍ ନାଇନ। ବାକି ରହେଲା ଆମର୍ ଘର୍ ଭିତର୍ ମାନେ ସବୁ ତ ସଫା କରା ସରିଗଲାନ। ରନ୍ଧା ଘର୍ ଆଉ ଟିକେ ଅଛେ, ଚୁନ୍ ଚୁନା ଟିକେ ମାରିଦେଲେ କାମ୍ ସରବା। ଯାଏସୁଁ, ଖୁଆ ପିଆ କରସୁଁ। ଆଉ କଡି ବି ରନ୍ଧା ହେଇଛେ, ସେ ତାର୍ ବାପା ନାଇଁ ଖାନ୍ କଡି ବାସ୍ନା ହେଲେ, ତାହାକୁ ପରେ ବାନ୍ତି ହେସି କଡିର ବାସ୍ନାରେ। କିଏ ଯେ ବାସ୍ନାରେ ଭାତ୍ ଖାଇଦେବା, କି କାହାକେ ଯେ ବାନ୍ତି ହେସି, କାଁ କର୍ମା କହ। ତ ଚାଲୁନ୍, ଦାଏଲ୍ ଭାତ୍ ହେଇଛେ, କଡି ଭଜା, ବାଇଗଣ୍ ଭଜା ଆଉ କଲରା ଭଜା ହେଇଛେ। ତ ଖାଇଯିମା ଚାଲୁନ୍। ଏନ୍ଥି ବି 1 ପାଖାପାଖି, 2 ପାଖାପାଖି ହେଇଗଲାନ। ଚାଲୁନ୍। ତ ଇଟା ଦେଖୁନ୍, କେତେ କପଡ଼ା ଗଦେଇଛେଁ, ସବୁ କନ୍ଥା ମାନକର୍ ଖୁଲ୍ ମାନେ ଇଟା ଲଗାବାର୍ କେ ବାହାର୍ କରୁଛେଁ। ଆଉ ଇନେ ଏକା ଗଦା ହେଇଥିଲେ ମୂଷାକେ ଡର୍, ମୂଷାଟେ ଆଉଛେ, ବାକି ଟିଭି ବି ଆମେ ନାଇଁ ଲଗେଇ ପାରୁଛୁଁ କେତେବେଲେ ବି। ଆଉ ହେନ୍ତା ହଉଛେ, ଲଗାମି ଲଗାମି ବୋଇଲେ କେତେବେଲେ ନାଇଁ ହୁଏ। ଦେଖୁନ୍, ଲାଗିଲି 2 ଦିନ୍ ବୋଲିକରି ତାର୍ ଟିକେ ଆର୍ ବୋର୍ଡ଼ଟେ ପିଟି ଦେଲା। ହେ କାନ୍ଥିରେ ବୋର୍ଡ଼ ବି ନାଇଁ ଥାଇ କିନି, ତ ଡିଶ୍ ତାର୍ ଟିକେ ଲଗା ହେଇଛେ, ଲଗା ହେଲାନ, ଡିଶ୍ ତାର୍ ଆର୍ ବୋର୍ଡ଼ ଲଗା ହେଲାନ, ବାକି ଟିଭିକେ ଲଗା ନାଇଁ ହେବା। ଷ୍ଟାଣ୍ଡ ବି ଅନା ହେଇଛେ, ତ ସେ ଖାଲି ଟିଭି ବାଲାକେ ଡାକିକି ଟିଭି ଟିକେ ପିଟବାର୍ ଅଛି। ତ ହେଥିର୍ ଲାଗି ମତେ ବୋଲି ଇ ଜାଗାଟା ମତେ ବହୁତ୍ ଅଡ୍ ଲାଗୁଛେ, ଯେନ୍ଟା କି ପେକ୍ ହେଇଯାଉଛେ, କପଡ଼ା ଟିକେ ରଖି ନାଇଁ ହେବା। ତ ଏଇଟା କନ୍ଥଲି ମାନକୁ ନେଇକା କନ୍ଥା ମାନକୁ ସବୁ ଖୁଲ୍ ମାନେ ଲଗେଇ ଦେଇକରି ସବୁ ଚଉତି ଚଉତି କରି ମୁଇଁ ଏଇଟା ରଖି ପକଉଛେଁ। ଆଉ ଘର୍ ଭିତର୍ ମାନେ ଧୁଇଲେ ଯାକି ଘର୍ ଭିତର୍ କାଣା ପୁରା ସବୁ ଘର୍ ଏକା ଧୁଆର୍ ପଡ଼ବା। ତ ସବୁ ଧୁଆର୍ ଧା ସରଲେ ଯାକି ତାପରେ ଯାଇକି ଆମେ ପକାସୁଁ। ତ ହେ ଗଣେଶ ପୂଜା ଦିନ ପକାଲେ ବି ଚଲସି। ତ ଏଇଟା ସବୁ ଶୁକ୍ରବାର ଦିନ ଧୁଆ ରେଥା ହେବା, ତ ଶନିବାର ଦିନ ଗଣେଶ ପୂଜା ଆଉ ରବିବାର ଦିନ ନୂଆଖାଇ ହେବା। ତ ହେନ୍ତା ଏଟା କର୍ମି। ତ ସବୁକେ ଦେଖୁନ୍ ଲଗଉଛେଁ। ଆଉ ଛୁଆମାନେ ଇହାଦିନ ସବ୍ ଟିଉସନ୍ ଯାଇଛନ୍, ସ୍କୁଲରୁ ଆସ୍ଲେ ଟିଉସନ୍, ଆଉ ଛୁଆମାନଙ୍କର୍ ଲାଗି ଏକା ନେଇକେ ଇ ଲୁକୁ ବି କେନ୍କି ଯିବାର୍ କେ ବି ମନ୍ ନାଇଁ ଲାଗ୍ବା। ତ ହେନ୍ତା ହଉଛେ, ମାର୍କେଟ୍ ପତର୍ ବି ଯିମି ବଲବ ବେଲେ ନେଇକେଁ ଟିକେ ଏତେବେଲେ ନାଇଁ ଯାଇ ହେବାନ। ଇ ଘରର୍ କାମ୍ ସାର୍ବ, ଫେର୍ ମାର୍କେଟ୍ ହେଲେ ଯିବ ବେଲେ ନେଇକେଁ 8:30, 9:30, 9 ବି ବାଜି ଯାଉଛେ ହେନ୍ତା ଆସ୍ଲାକେ। ଟିକେ ଡେରିକେ ଗଲେ କହ ତ, ଘରୁ ଯଦି କାମ୍ ଧନ୍ଦା ସାରିକରି ଯିମି ବଲବ ବେଲେ ତ ହେନ୍ତା ହେସି। ନହେଲେ ଜଲ୍ଦି ଗଲେ ଟିକେ ଜଲ୍ଦି ଆମେ ଆସ୍ତୁଁ, ବାକି ହେତେବେଲେ ନାଇଁ ଯାଉଁ। ସବୁଦିନ 7:30, 8 ପାଖାପାଖି ଯାଉଛୁଁ, ତ ହେଥିର୍ଲାଗି ଆମକୁ 9, 9:30 ବାଜି ଯାଏସି। ଫେର୍ ଆଇଲେ ଖୁଆ ପିଆ କରବ, ଛୁଆମାନଙ୍କୁ ଦେବ ଥୁଇବ। ତ ଚାଲୁନ୍ ଏନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।